ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ଏଟା ମୁଇଁ ଗାଁକେ ଯିବାର୍ ଲାଗି ଏବେ ଟିକେ ବାହାରି ଦେଲିନ। ଜଲ୍ଦି ଟିକେ ଯିବାର ଥିଲା ଫ୍ରେଣ୍ଡସ୍, ଲେକିନ୍ ଜଲ୍ଦି ଯାଇ ନାଇଁ ହେଲା, ଟିକେ ଲେଟ୍ ହେଇଗଲା। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ଟିକେ ସେୟାର କରିଦେବେ, ଆଉ ନୂଆ ହେଇକରି ଦେଖୁଥିଲେ ଟିକେ ଫଲୋ କରିଦେବେ। ତ ଏଟା ଆମେ ପହଞ୍ଚି ଗଲେନ ଏବେକା ଏଇ ଦେବନରେ। ଦେବନରେ ନା ଏଟା ଦେଖୁନ୍, ପୁରା ପାନି ବହୁଛେ କେନ୍ତା। ତାପରେ ଆମେ ଆଦି ଯୋଗୀଙ୍କୁ ଟିକେ ଦର୍ଶନ କରିଦେଲୁ। ଆଦି ଯୋଗୀଙ୍କୁ ଦର୍ଶନ କରି ସାରିଲା ପରେ ଟିକେ ମୁଇଁ ଟିକେ ଟେଲି ଦେଲି, ଦେଖିଲି ଯେ ନା ଇ ଜାଗାରେ ପୁରା କେତେ ଦେଖୁନ୍, ଦେବନରେ ପୁରା ପତର୍ ହେଇଯାଇଛେ କେତେ ସାରା। କାଣା ଏଇଟା କାର୍ତ୍ତିକ ମାସରେ ଡଙ୍ଗା ଭସାବେ। ତାପରେ ଆମେ ପଲେଇ ଆସ୍ଲୁ ଏଇଟା ମନ୍ଦିର୍କେ, ଶିବ ମନ୍ଦିର୍କେ। ଆଉ ଏଇ ଜାଗାରେ କାଣା କୀର୍ତ୍ତନ ହଉଥିଲା କି କାଣା ଯେ ମୁଇଁ ତ ନାଇଁ ଜାନି, ଗୀତ ମାନେ ବଜଉଥିଲେ। ତ ତାପରେ ଇଆଡ଼େ ଆମେ କୁମଡ଼ା ପାହାଡ଼ ବି ଗେଟ୍ ବନ୍ଦ ଥିଲା, ତ ନାଇଁ ଯାଇନ। ତାପରେ ଆମେ ଗାଁକେ ଯିବାର୍ ଲାଗି ବାହାରି ଗଲୁ। ଗାଁକେ ଯିବାର୍ ଲାଗି ବାହାରିଲା ପରେ ବେଲେ ନା ଦେଖୁନ୍, ଏଟା ରାସ୍ତା ପୁରା ଅବଡ଼ ଖାବଡ଼ ହେଇଯାଇଥିଲା, ବର୍ଷା ପାନିରେ ବି ନା ପୁରା ଉଫୁଡ଼ି ଉଫୁଡ଼ି ଯାଇଥିଲା ସବୁ ଖାଲ୍ ଖାଲ୍। ଫେର୍ ବି ମୁଇଁ ନା ଟିକେ ଏଇ ଜାଗାରେ ଅଟକି ଦେଲି ଭିଉ ଦେଖିକରି, କାରଣ ବହୁତ ବଢ଼ିଆ ଲାଗୁଥିଲା ଗ୍ରୀନ୍ ଗ୍ରୀନ୍। ତ ସେଟା ଫେର୍ ଦେଖଲା ବେଲେ ନା ମୁଇଁ ଦେଖୁଛେଁ ଯେ ଏତେ ସୁନ୍ଦର ଲାଗୁଥିଲା। ଆଉ ବେଶୀ ସୁନ୍ଦର ଲାଗୁଥିଲା ପାହାଡ଼। ଦେଖୁନ୍ କେତେ ସୁନ୍ଦର ଲାଗୁଛେ କୁମଡ଼ା ପାହାଡ଼। ତାପରେ ତାର୍ ତଲେ ଅଛେ ଧାନ୍ ଖେତ୍, ବହୁତ ସୁନ୍ଦର ଲାଗୁଛେ ଦେଖଲେ ବି ନା ଦିଲ୍ ଖୁସ୍ ହେଇଯିବା ସବକର୍ ପୁରା। ତ ଇ ଆମେ ଘରକେ ବାହାରିଲା ବେଲେ ଫେର୍ ଏକା ଦେଖୁନ୍, ମୋର୍ ପୁତୁରା ଗୁଟେ ବସିଥିଲେ, କଥା ଲାଗୁଛନ୍ ଆମନେ। ତାପରେ ଆମେ ପଡ଼ାକେ ପହଞ୍ଚି ଗଲୁନ। ପହଲା ପହଲା ଏକା ଘର୍ ପଡ଼ି ଯାଏସି ନା ବାଟେ ବାଟେ। ତାପରେ ଆମେ ପହଞ୍ଚି ଗଲିନ। ପହଞ୍ଚି ସାରିଲା ପରେ ଦେଖୁନ୍, ଏଇଟା ମତେ ଏଇଟା ଇ ଗାଡ଼ି ଟିକେ ଲକ୍ କରିଦିଅ ବୋଲିକରି କହେଲେ। ଗାଡ଼ି ଟିକେ ଲକ୍ କରିଦିଅ ବୋଲିକରି କହେଲେ, ଆଉ ତାପରେ ମୁଇଁ ଗାଡ଼ି ଲକ୍ କରିଦେଲି। ଆଉ ମୁଇଁ ଯାଉଛେଁ ଏବେ ଘରକେ। ଘରକେ ଯାଉଛେଁ ଯେହେତୁ ସେ ଜାଗାରେ ନା ମା ବାଟେ ବାଟେ ହିଁ ଥିଲେ, ରାସ୍ତାରେ ଏକା ଥିଲେ, ବସିଥିଲେ। ଆଉ ମୁଇଁ ଗଲି, ଗଲା ପରେ ନା ମାକେ ଟିକେ ମୁଇଁ ଏଇଟା ମୁଡ଼ିଆ ମାରିଦେଲି। ତାପରେ ମାର୍ ହାତ୍ର ଲାଗି ମୁଇଁ ଆସିଥିଲି ଦେଖି ଏକା ତାହାକୁ ଖାସ୍, ସେଥିର୍ ଲାଗି ଗୁଟେ ହାତ୍ କଟି ଯାଇଛେ ଆର୍ ଗୁଟେ ହାତ୍ ଗାଏ ବାଡ଼ି ଦେଇଛେ, ବୋଲେ ଢୁସମେଇ ଦେଇଛେ। ତ ଦେଖୁନ୍, ଇଆଡ଼େ ଫେର୍ ନା କୁକୁରା ମାନେ ଏଇଟା ଖେଲୁଛନ୍। ଦେଖୁନ୍, ଖେଲୁଛନ୍ ବୋଲେ ଚରୁଛନ୍ ସେଟା ସବୁଆଡ଼େ। ବାବୁ ଏଇଟା ମାର୍ ନଖକେ ଟିକେ ସାଫ୍ କରୁଛନ୍, ନଖ ବି ଟିକେ ଦରଦ୍ ହଉଛେ ବୋଲି କହୁଥିଲେ, ସେଟା ସାଫ୍ କରି ଦଉଛନ୍। ତାରପରେ ଏଇଟା ଦେଖୁନ୍, ବାବୁ ଆନଲେ ଗାଈ ମାନକୁ ବାନ୍ଧବାର୍ ଲାଗି। ଆଉ ଇଆଡ଼େ ଗୁଟେ ଗାଈ ଦେଖୁନ୍, ଏଇଟା କେନ୍ତା ଥିର୍ ପିଉଛେ ପୁରା, ଡେକଚି ଭିତରେ ନା ପୁରା ମୁଡ଼କେ ପୋଷେଇ ଦେଖ କେନ୍ତା ଥିର୍ ପିଉଛେ ଦେଖୁନ୍। ତାପରେ ଦେଖୁନ୍, ଏଇଟା ବାବୁ ଆଉ ଗୁଟେ ଗାଈ ଆନଲେ ବାନ୍ଧବାର୍ ଲାଗି। ବାନ୍ଧି ସାରିଲା ପରେ ନା ଦେଖୁନ୍, ଏଇଟା ମୁଇଁ ବସିଛେଁ, ଗୋଡ଼ ହଲଉଛେଁ, ଯେହେତୁ ମଚ୍ଛର ଚାବୁଥିଲେ ପୁରା। ମା ସାଙ୍ଗେ ବସିକରି ଆମେ କିଛି ଟାଇମ୍ କଥା ଲାଗଲୁ। କଥା ଲାଗି ଲାଗି ନା ଏତେ ଟାଇମ୍ ହେଇଗଲା ଯେ ଆମେ ନିଜେ ବି ଜାନି ନାଇଁ ପାରିଲୁ, ବହୁତ ଟାଇମ୍ ତକ୍ କଥା ଲାଗଲୁ। ଆଉ ଦେଖୁନ୍, ଅନ୍ଧାର ବି ହେଇଗଲା। ଅନ୍ଧାର ହେଇ ସାରିଲା ପରେ ମା ସୋର୍ କରୁଛନ୍, ଗୁଟେ କୁକୁଡ଼ା ନାଇଁ ପଶିନ। ତ ଯେଟା ବହୁତ କରି କୁକୁଡ଼ା ରଖିଲେ ଆଉ ତା ଗୁଟେ କୁକୁଡ଼ା କେନ୍ ଆଡ଼େ ପଲେଇଛେ ପତା ନାଇଁ। ଲାଇଟ୍ ଧରିଛନ୍ ଦେଖୁନ୍, ଆଉ ଏଇଟା ଲାଇଟ୍ ଆରୁ ସେ ବାଡ଼ି ଧରିକରି ପୁରା ଖୋଜୁଛନ୍। ତାପରେ ଆମର ଆସ୍ବାର୍ ଟାଇମ୍ ହେଇଯାଇଥିଲାନ, ଆଉ ରାତିର୍ 8 ବାଜି ଯାଇଥିଲାନ। ତ ଭାବଲୁ ଆମେ ଯାଏସୁଁ ବୋଲିକରି, ତ ମା ଆମକୁ ଏଇଟା ନା ଗେଟ୍ ତକ୍ ଆନି ଦଉଛନ୍। ଏତେ ବେଲ୍